ରାଧେ କୃଷ୍ଣା, ଜୟ ମା ସମଲେଇ। ମୁଇଁ ବିଜି ଆପଣମାନଙ୍କୁ ଗୋଟେ ନୂଆ ବ୍ଲଗ୍କେ ସ୍ୱାଗତ କରୁଛେଁ। ଆଉ ଆପଣମାନଙ୍କୁ ମୁଇଁ ଦହି କେନ୍ତା ଜମାମା ଯେ ସେ ପ୍ରୋସେସ୍ ମୁଇଁ ଶିଖାମି। ମୁଇଁ ମାଟି ପାତ୍ରରେ ଦହି ଜମାସି, ଯେନ୍ଟାକି ବହୁତ ଭଲ୍ ଏ ଶରୀର ଲାଗି। ଆଉ ଏଇଟା ଗୋଟେ ମାଟିର ହାଣ୍ଡି ଏ ଆଉ ଏଇଟା ତାର ଢକ୍କନ ଅଛି ଦେଖୁନ୍, ଯେନ୍ଟାକି ଆମେ ଢାପା ଲାଗି ସୁବିଧା ହେବା। ତାର୍ ସାଙ୍ଗେ ଆମକୁ ଚାଲୁଣି ଗୋଟେ ଦରକାର। ଆମେ ତ ଚାଲନି ବୋଲସୁଁ ସମ୍ବଲପୁରୀ ଥି। ଆଉ ଏଇଟା ଦେଖୁନ୍, ନୂଆ ନୂଆ ଆମେ ଯଦି ମାଟି ପାତ୍ର ଘିନିଥିମା ତ ସେଟାକେ ଟିକେ ଆମେ ପାନିରେ, ତାର୍ ଭିତରେ ପାନି ରଖିକିରି କିଛି ସମୟ ରଖ୍ମା, ଯେନ୍ଟାକି ସେ ମାଟିର ସ୍ମେଲ୍ ଆଏସି କିନି ପହିଲା ପହିଲା ରାନ୍ଧଲେ ତ ସେ ସ୍ମେଲ୍ ନା ଆସେ। ଯେନ୍ଟାକି ଆମେ ଏନ୍ତା ପାନି ଦେଇକିରି କିଛି ସମୟ ରଖ୍ମା, ମାନେ ଗୁଟେ ଦିନ, 2 ଦିନ। ଦେଖୁନ୍, ମୁଇଁ ଏଇଟା ମାଟି ପାତ୍ରକେ ପାନି ଦେଇକି ରଖିଥିଲି। ଏଇଟା ମୁଇଁ କାଣା କରୁଛେଁ, ଇତା ଇନୁ ମୁଇଁ ଘିଅର ଗୋଟେ ଲେପ ଦଉଛେଁ। କାଁଜେ କି ଏଇଟା କିନି ମାଟି ପାତ୍ର ଆମେ ୟୁଜ୍ କଲା ପରେ କିନି ମାନେ ବେଶୀ ସମୟ ଯଦି ରହିଯିବା ତ ଫିମ୍ପି ଲାଗିଯାଏସି, ସେଟା ଭଲ୍ ନାଇଁ ଲାଗେ, ମାନେ ମାଟି ପାତ୍ର ଖରାପ ହେଇଯାଏସି। ତ ତେଣୁ କରି ମୁଇଁ ଇନୁ କାଁ କରିଛେଁ ନା, ତାର୍ ଚାରିଆଡ଼େ ମୁଇଁ ଘିଅର ଗୋଟେ ଲେପ ଦେଇ ଦଉଛେଁ। ଯଦି ଆମେ ଏଟାକେ ଧୁଇକି ରଖିଦେମା, ବହୁତ ଦିନ ଯଦି ଆମେ ତାକେ ୟୁଜ୍ ନାଇଁ କର୍ମା, ତ ସେଥିରେ ଫିମ୍ପି ଲାଗବାର୍ ମାନେ ଚାନ୍ସ ଥିସି। ସେଥିର୍ଲାଗି ବୋଲିକିରି ମୁଇଁ ଇନ ଘିଅର ଲେପ ଦେଇ ଦଉଛେଁ। ଆପଣମାନେ ଚାହେଁବେ ବେଲେ ତେଲର ଲେପ ବି ଦେଇଦେବେ। ଆଉ ମୁଇଁ ଯେହେତୁ ଦେଶୀ ଶୁଦ୍ଧ ଗାଈ ଘିଅ ଘରେ ବନା ହେସି, ତ ହେଥିର୍ଲାଗି ମୁଇଁ ଘିଅର ଲେପ ଦଉଛେଁ। ଆଉ ଏଟାକେ ମୁଇଁ ରଖିଦେମି। ମାନେ ଯଦି ଆମକୁ ବେଶୀ ଦିନ ୟୁଜ୍ କରବାର୍ ନାଇଁ ଥିବା ତ ଏଇଟା ଫିମ୍ପି ନାଇଁ ମାରେ, ଯଦି ଆମେ ତେଲ କି ଘିକେ ଯଦି ଆମେ ଗ୍ରୀସ୍ କରିଦେମା। ମୁଇଁ ତାର୍ ଢକ୍କନରେ ବି ସବୁଆଡ଼େ ଦେଖୁନ୍ ଘିଅ ଲଗେଇ ଦେଇଛେଁ। ଆଉ ଏଟାକେ ମୁଇଁ ରଖିଦେମି, ଇହାଦେ ମତେ ୟୁଜ୍ କରବାର୍ ନାଇଁ ନ। ତାପରେ ଆସୁନ୍, ମୁଇଁ ଆପଣମାନଙ୍କୁ ଦହି କେନ୍ତା ବନାମା ଯେ ସେ ପ୍ରୋସିଜ୍ୟୁର୍ ମୁଇଁ ଶିଖଉଛେଁ। ଇ ମାଟି ପାତ୍ରକେ ନେଇକରି ହିଁ ଆମେ ଦହି ବନାମା। ତ ଦେଖୁନ୍, ମୁଇଁ ଏଇଟା ମାଟିର ହାଣ୍ଡିରେ ଚୁଲ୍ହିରେ ଗୁରସ୍କେ ତତେଇଛେଁ, ମାନେ ଗୋବରରେ ଯେନ୍ ଘଷି ନାଇଁ ଥିସି କେଁ, ସେଥିରେ। ବେଲେ ଭାବି ପାରୁଥିବେ କେନ୍ କ୍ୱାଲିଟିର ସେଟା ଗୁରସ୍ ଗରମ ହେବା ଯେ, ଯେନ୍ ଗୁଟେ ଗୋବର ସ୍ମେଲ୍ ଆସ୍ବା, ଯେନ୍ ତାର୍ ସ୍ମୋକ୍ ଯେନ୍ ଆସ୍ବା ନା, ଇ ଯେନ୍ ଚୁଲ୍ହିରେ ମୁଇଁ କୁହୁଲେ କୁହୁଲେ କରି ତତେଇଛେଁ, ସେଥିରେ ଆମେ ଯେନ୍ ବନାମା ଦହି, ବେଷ୍ଟ ଲାଗ୍ବା। ସେ ଗୁରସ୍କେ ପିଇଲେ ବି ସେଟା ବହୁତ ବଢ଼ିଆ ଲାଗ୍ସି। ଆଉ ଏଇଟା ଦେଖୁନ୍, ମୁଇଁ ଯେନ୍ ଘିଅର ଲେପ ଦେଇଥିଲି, ଏଇଟା ଶୀତ ମାସ ଏ କିନି ଘିଅ ଟିକେ ବସି ଯାଇଛେ ଦେଖୁନ୍। ଆଉ ଏଇଟା ଦେଖୁନ୍, ମୁଇଁ ଘିନିକିରି ଦହି ରଖିଥିଲି। ଏଟାକେ ଆମେ ଜମାବାର୍ ଲାଗି ୟୁଜ୍ କରିପାର୍ମା। ଜାମନ୍ ବୋଲିକିରି କହେସନ୍ ହିନ୍ଦୀରେ କହୁନ୍ ତ। ଆଉ ଏଟାକେ ୟୁଜ୍ କରିପାର୍ମା ଜମାବାର୍ ଲାଗି। ତ ମୁଇଁ ଇନ ଦହିକେ ଢାଲି ଦଉଛେଁ। ତାର୍ପରେ ଆମେ ଯେନ୍ ଗୁରସ୍ ନାଇଁ ତତେଇଥିନା କେଁ, ସେଟା ଗରମ ଗରମ ଥିବା, କିନ୍ତୁ ଆମେ ଗୋଟେ ଆଙ୍ଗ୍ଠି ସେଥିରେ ଦେଇ ପାରୁଥିମା, ହେତ୍କିରି ଥଣ୍ଡା ଥିବା। ଆଉ ତାକେ ଆମେ ଇନୁ ଦେଖୁନ୍ ମୁଇଁ ଢାଲି ଦଉଛେଁ। ହେତ୍କି ଦହିରେ, କପେ ଦହି ଥିବା, ମୁଇଁ ଇନୁ 2 କପ୍ ଗୁରସ୍ ଦଉଛେଁ। ଆଉ ଏଟାକେ ମୁଇଁ ତାର୍ପରେ ଇନୁ କାଣା କର୍ମି, ଯେନ୍ ଛାଲ୍ନି ଚାଲ୍ନି ନା ରଖିଥିଲା କେଁ, ଚାଲ୍ନିକେ ଢାପିଦେମି, ଯେନ୍ ଦ୍ୱାରା କି ଏୟାର ପାସ୍ କର୍ବା। ଆଉ ଏଟାର୍ ଉପରେ ମୁଇଁ ସେ ଢକ୍କନ୍କେ ଜଷ୍ଟ ହାଲକା ଢାକିଦେମି ଆଉ ରଖିଦେମି, ଯେନ୍ତାକି ଏୟାର ପାସ୍ କରିପାର୍ବା। ଏଇଟା ହେଲା ପ୍ରାୟ 7-8 ଘଣ୍ଟା ପରେ ମୁଇଁ ଦେଖୁନ୍ କେତେ ବହଲିଆ ହେଇକରି ଆମର ଦହି ଜମିଛେ ଯେ। ଶୀତ ମାସରେ ଏଟାକେ ଫ୍ରିଜ୍ରେ ରଖ୍ବାର୍କେ ମାନେ ବିଲକୁଲ ବି ଜରୁରତ ନାଇଁନ, ଆରାମସେ ବାହାରେ ରହିପାର୍ବା 2ରୁ 3 ଦିନ। ଆଉ ଦେଖୁନ୍, ଆପଣମାନେ ଦେଖିପାରୁଥିବେ କେତେ ମସ୍ତ ଦହି ଜମିଛି ଯେ। ଆମେ ଦହି ଜମାବାର୍ ଆଗରୁ ନି ଗୁରସ୍କେ ଟିକେ ଗରମ କରିଦେମା, ଯେନ୍ତା ନଖ ଉଷୁମ ରହେବା। ଆଉ ତାପରେ ଆମେ ଦହିରେ ଏଡ଼୍ କର୍ମା ବେଲେ ଏତ୍କି ବହୁତ ବଢ଼ିଆ ବହଲିଆରେ ହେବା। ଆପଣମାନେ ମାଟି ପାତ୍ରରେ ଜମେଇ ପାରବେ। ମୋର୍ ଭିଡ଼ିଓରୁ ଆପଣମାନଙ୍କୁ କିଛି ଶିକ୍ଷା ମିଳିଥିବା ବେଲେ ମୋତେ ସିଓର କମେଣ୍ଟ କରିବେ, ଲାଇକ୍, ସେୟାର, ସବସ୍କ୍ରାଇବ୍ କରିଦେବେ। ଧନ୍ୟବାଦ।